ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଇଟା ଦେଖୁନ୍, ଗଧା ବୁଡ଼ା କରିକିରି ସାରିଲିନ। ଆଜ୍ଞା ବି ଅଛନ୍ ଆଜକା ଘରେ। ଇଟା ହେଇ 8-10 ଦିନ ହେଇଗଲାନ ଲେଖିଏ, ଭିଡ଼ିଓ ସବୁ ରହିଯାଉଥିଲା, ତ ଏଇଟା ମୁଇଁ ଭାବଲି କି ଦେଇଦେସି, ଆଜ୍ ସେୟାର କରସି ଆପଣମାନଙ୍କର ସାଙ୍ଗେ କହିଲି। ଆଉ ଏଇଟା ମୁଇଁ ଭିଡ଼ିଓ ବନଉଥିଲି ବେଲେ ଆଜ୍ଞା ଏଇଟା ଗୋଟେ କାଣା ଗୋଟେ କହୁଥିଲେ ମତେ, ତ ଏଇଟା ଭିଡ଼ିଓ ସୁଟ୍ କରିଦେଇଛେଁ। ତାରପରେ ଏଇଟା ଭଞ୍ଜା ହୋଇଥିଲେନ ସମସ୍ତେ। ତ ଏଇନେ ଭାଞ୍ଜି, ଭଞ୍ଜା ସମସ୍ତେ, ନାନୀ ଆଉ ଦଦା ଏଗୁରା ସମସ୍ତେ ଥିଲେନ। ତ ଏଇଟା ଓପନିଂ ତାର କରୁଛେନ, କାଁ କାଁ ଗିଫ୍ଟ ଏଇଟା ମିଲିଛେ ତାକେ ଯେ ଏଇଟା ଅନବକ୍ସିଂ କରୁଛେ, କାଣା ଦେଇଛନ୍ ଯେ ଚକୋଲେଟ୍ ଫକୋଲେଟ୍ ଆଉ କିଛି କିଛି ଥିବା ବୋଧେ, ତ ସେଟା ଭିଡ଼ିଓ ସୁଟ୍ କରାହେଇଛେ ଟିକେ ପାଇଁ। ତ ଏନ୍ତା ସବୁ ଚାଲିଛେ, ହରବର ତରବରରେ ଟିକେ ଟିକେ ଭିଡ଼ିଓ ସୁଟ୍ କରାହେଇଥିଲା, ତ ସେ ଭିଡ଼ିଓ ମାନେ ମୁଇଁ ଆପଣମାନକେ ସେୟାର କରୁଛେଁ। ଆଉ ଏବେ ରେଗୁଲାର ଦେବି ବୋଲିକିରି ଭାବୁଛେଁ, କାଣା ହଉଛେ ଦେଖୁଁ ଆଗକେ। ଆଉ ଏଖେନ୍ ତ କାମ୍ କହୁଥିନି, ଯେତେ କାମ୍ ଅଛି ଯେ କଲାନ ପୁରା, ସେ ନୂଆଖାଇର ସବୁ ଘର୍ ମାନେ ସଫା ସୁତରା ସବୁ କରିକି ଲାଗୁଛେ ଇଆଡ଼େ ସିଆଡ଼େ ବେଲେ ସେଥିର୍ଲାଗି ଟାଇମ୍ ବି ନି ମିଲେ। ଆଉ ଭିଡ଼ିଓ ସବୁ କରବି କହିଲେ ଟିକେ ସତ୍ କଥା କହିଲେ ଆଉ ଟିକେ ଟାଇମ୍ ହେଇଯିସି। ଆଉ ଯେତେବେଲେ ବି ଭିଡ଼ିଓ ସୁଟ୍ କରି କହେବେ, ଇ କାମ୍ କର କହେଲା ବେଲକେ ସେନେ ନିଅ, ସେନେ ନିଅ କହେଲେ କ୍ୟାମେରା ମାନେ ମୋବାଇଲଟାକେ ସେଟ୍ କରିକି ନି ହୁଏ, ତ ସବୁ ଲେଟ୍ ହେଇଯିସି କାମ୍ ମାନେ। ହେଥିଲାଗି କେତେଟା ଭିଡ଼ିଓ କରାହଉଛେ, କେତେଟା ଜିନିଷ୍ ଛାଡ଼ିକିରି ବି ସବୁ ସୁଟ୍ କରାହଉଛେ। ତ ଏଇଟା ଦେଖୁନ୍, ଇ ଥର ହେନ୍ତା ହିଁ ହେବା, ମୋର୍ ଦେହ ବି ଟିକେ ଠିକ୍ ହେଇଯାଉ ପୁରା, ଆଉ ଫିର୍ ବି ଚେଷ୍ଟା କରବି। ତ ଏଇଟା ଦେଖୁନ୍, ଚକୋଲେଟ୍ ପୁରା ବକ୍ସ ଏଇଟା ମିଲିଛେ ଦୁହିଟାକେ, ଦୁହିଟା ନିନିକେ ଏଇଟା। ତ ଏଇଟା ଫେର୍ ବୁଲି କାଞ୍ଜେ ବାହାରି ଗଲେ ଛୁଆମାନେ, ଆଉ ଆମେ ଘରେ ଥିଲୁଁ। ସେ ସନ୍ଧ୍ୟା ବେଲେ ଟିକେ ଇଦି ସେଦି ବୁଲି ବୁଲା କରି ଆଏସନ୍ ଏଇଟା। ଆଉ ଆପଣମାନେ ତ ସର୍ଟ ଭିଡ଼ିଓ ଯେତ୍କି ବି ଦେଖୁଛନ୍, ଏଇଟା ଦେଖୁନ୍, ଆମର୍ ପାଖେ ନ ଅଛେ, ବହୁତ ବଢ଼ିଆ ବଢ଼ିଆ ସିନ୍ ମାନେ ଅଛେ, ବହୁତ ଭଲ୍ ଲାଗ୍ସି ସେ ଜାଗାନେ ଏଇଟା ବୁଲିକରି ଆଏସୁଁ କହିଲେ। ତାରପରେ ଆସ୍ଲେ ଏଇଟା କଢ଼େଇ ବସାଲିନ ଫେର୍। ଏଇଟା ମୁନଗା ଶାଗ୍ ଟିକେ ତୁଲିଥିଲି, ଭଞ୍ଜାର ଫେଭରେଟ୍ ମୁନଗା ଶାଗ୍। କହୁଥିଲେ କି ଟିକେ, ବହୁତ ଦିନୁ କହୁଥିଲେ ସେ ମୁନଗା ଶାଗ୍ ଆମର୍ନେ ଟିକେ ଭଲ୍ ନି ଲାଗେ ମାଇଁ କହିକିରି। ଆଉ ଦେଖୁନ୍, ଗାଁ ଗହଲିରେ ଆମର୍ ବଢ଼ିଆ ଫ୍ରେଶ୍ ଜିନିଷ୍ ମାନେ ମିଲ୍ସି, ଭଲ୍ଟା ସବୁ ଜିନିଷ୍, ଶାଗ୍ ସବଜି ଯାହା ବି ହଉ। ତ ସେଥିର୍ଲାଗି ଏଇଟା ପିଆଜ୍ ସରସ ପୁରା ମୁନଗା ଶାଗ୍ ଟିକେ ତାକର୍ ଲାଗି ବନା ହଉଛି। ଆଉ ଶୁଖା ମିର୍ଚା, ସୁର୍ଷୋ ଟିକେ ଆଉ ଏଇଟା ପିଆଜକେ ପୁରା ଲାଲ୍ କରି ଭାଜିକିରି ତାରପରେ ଏଇଟା ମୁନଗା ଶାଗ୍‌କେ ଦେଇଦେମା। ତାଙ୍କର୍ ଭୁଆ ଟିକେ ନ ଏଇଟା ବାଏର୍ ଆଡ଼େ ଥିଲା ଆମର୍ ଗୁଟେ ନ ଛୋଟ୍ଟା ଗଞ୍ଜ ବେଲେ ସେଟା, ତ ଏଇଟା ଧୁଇ ଦଉଛୁ, ପତର୍‌କେ ଟିକେ ଧୁଇ ଦେଲେ ଭଲ୍ ଲାଗ୍ସି। ଆଉ ଗୁଟା ବି ଥିସି ଆଉ ଧୁଇସନ୍, ଲେକିନ୍ ଏଇଟା ମୁଇଁ ସବୁ ସଫା କରି ସାରିଥିଲି, ଆଉ ଏଇଟା ଧୁଇକିରି ତାରପରେ ଏଇଟା ମୁନଗା ଶାଗ୍‌କେ ଭଜା ହଉଛେ। ବଡ଼ି ଦେଇକିରି ରନ୍ଧା ହେବା ତ ଭଲ୍ ଲାଗ୍ସି। ଆପଣମାନେ ହେନ୍ତା ଟ୍ରାଏ କରବେ କେଭେ, ରାନ୍ଧିଛନ୍ କି ନି ଯେ ବଡ଼ି ବି ଲଗାସନ୍, ବହୁତ ଭଲ୍ ଲାଗ୍ସି। ଆଉ ଏଇନେ ପିଆଜ ସରସ ରାନ୍ଧଲେ ନି ବହୁତ ଟେଷ୍ଟ ଲାଗ୍ସି, ଟିକେ ମିଠା ମିଠା ବି ଲାଗ୍ସି ପତର୍ ବି। ଆଉ ତାର୍ ପତଲା ପତର୍ ହେବାର୍ କଥା। ମୁନଗା ଆଉ ସଜନା ଅଲଗ୍ ଅଲଗ୍, ଲେକିନ୍ ଇଟା ମୁନଗା ପତର୍ ତ ବହୁତ ଟେଷ୍ଟ ଲାଗ୍ସି। ତାରପରେ ଏଇଟା ଦେଖୁନ୍, ମାଛ୍ ଛନା ହଉଛେ ଏଇଟା। ସମସ୍ତେ ଥିଲେ ନ, ଭାଞ୍ଜି ଭଞ୍ଜା। ଏଇଟା ଭଞ୍ଜା ଆଉର ଆଇଡ଼ିଆ ଏଇଟା ଲଗାଲେ, ସବୁଦିନ ତ ଚିକେନ୍ ମଟନ୍ କରିକିରି ସାରଲାନ, ତ ଆଏଜକା ରାନ୍ଧମା, ଏଇଟା ମାଛ୍ ଆନବି କହିକିରି କହେଲେ ଭଞ୍ଜା। ଆଉ ଭଞ୍ଜା ଦୁହିଟା ଭାଞ୍ଜି ଏନ୍ତା କରିକିରି ସେନୁ ନାନୀ, ଦଦା ଏକରା ସଭେ ମିଶିକିରି ଆମେ ନି ହେଲେ ବି କେତେ ଜଣ ହେଇଯିମୁ ଗା? ହେଇ 11, 12, 13 ଜଣ ହେଇଯାଉଛୁଁ ପୁରା। ତ ସମସ୍ତେ ଗେଦରିଂ ଥିଲେ ବହୁତ ଭଲ୍ ଲାଗ୍ସି। ତ ଏଇଟା ଚୁହ୍ଲାରେ ରନ୍ଧା ହଉଛେ, ଚୁହ୍ଲାର ରନ୍ଧା ବହୁତ ଟେଷ୍ଟ ଲାଗ୍ସି। ଆଉ ଏଇଟା ଥରେ ଆସ୍ଲେ ନା ଏନ୍ତା ଗେଦରିଂ ହେଇକିରି ରନ୍ଧା ବଢ଼ା କରବେ, ବହୁତ ହି ଭଲ୍ ଲାଗ୍ସି। ଇ ଦିନଟା ଆମେ ସବୁବେଲେ ଖାଲି ମିସ୍ କରୁଥିସୁଁ, ଆଉ କେଭେ ଆସ୍ବା ଇ ଟାଇମ୍‌ଟା କହିକିରି କହେସୁଁ। ବାକି ଟାଇମ୍‌ରେ ତ ଛୁଆମାନଙ୍କର ଛୁଟି ନି ରହେ ନା, ସେଥିର୍ଲାଗି। ଆଉ ବାବୁର ବି ପଢ଼ା ଚାଲିଛେ ଏଖେନ୍, ଭାଞ୍ଜିର ବେଟା ଛୁଆର। ତାରପରେ ଭଞ୍ଜା ଆଉ ବି ତାଙ୍କ ଡ୍ୟୁଟି, ତାରପରେ ଭଞ୍ଜା ବି ସିଆଡ଼େ ପଢ଼ାପଢ଼ି, ତ ଏନ୍ତା ସବୁ ସମସ୍ତେ ହେନ୍ତା ବିଜି ରହିଯିସନ୍। ତ ଏନ୍ତା ତିହାର୍ ବାହାର୍ ମାନକେ ସେନୁ ଆଏସନ୍। ତ ଇଟା ବହୁତ ଭଲ୍ ଲାଗ୍ସି, 3 ଦିନ 4 ଦିନ ଯେନ୍ ରହେସନ୍ ନା, ବହୁତ ଭଲ୍ ଲାଗ୍ସି ପୁରା। ଆଉ ବହୁତ ଏନ୍ଜୟ କରସୁଁ ଆମେ ସମସ୍ତେ ମିଶିକିରି। ଆଉ ଇଟା ପୁରା 15 ଜଣ କେତେ ଇଟା ହେଇଯାଉଛୁଁ ଆମେ। ତ ଚୁହ୍ଲାରେ ରନ୍ଧା ଠିକ୍ ଜଲ୍ଦି ନ ହେସି, ଗ୍ୟାସ୍‌ରେ ଟିକେ ରାନ୍ଧଲେ ବହୁତ ଲେଟ୍ ଲାଗ୍ସି। ତ ଇଟା ମାଛ୍ ରନ୍ଧା ହଉଛେ, ଇଟା ଦେଖୁନ୍। ଫାର୍ଷ୍ଟ ତ ଇଟା ଫ୍ରାଏ କରାହେଲା, ତାରପରେ ମସଲା କଷିକିରି ଇଟା ଫେର୍ ରନ୍ଧା ହଉଛେ। ତ ସେଟା ବି ନନି ଛୁଆ ଆଜ୍ ବନାଲା ତାପନେ ନୁ। ଆଉ ଏଟା ଭିଡ଼ିଓ ସୁଟ୍ କରୁଥିଲା ନୁ ବସିକିରି। ଗରମ ବହୁତ ଲାଗୁଥିଲା ମତେ ଟିକେ, ତଲେ ବସବାର୍ ଲାଗି ବହୁତ ପ୍ରୋବ୍ଲେମ୍ ହଉଛେ ନା, ହେଥିଲାଗି ଟିକେ ବେଶୀ ନି, ଆଉ ଗୋଟେ ମନ୍ଥ ହେଲେ କ୍ଲିୟର୍ ହେଇଯିବା ମୋର୍ ବି। ଯେନ୍ CS ପରେ ଟିକେ ଅସୁବିଧା ହଉଛି ବସବାର୍ ଉଠବାର୍ରେ ଟିକେ। ଚେୟାରରେ ତ ଚଲୁଛେ, ଲେକିନ୍ ତଲେ ଟିକେ ବସଲେ ଟିକେ ଅସୁବିଧା ହଉଛି। ଆଉ ଇ ଭିଡ଼ିଓଟା ଯେତେବେଲେ ମୁଇଁ ଆଜ୍ ଦଉଛେ, ଇଟା ହେଇଗଲାନ 7-8 ଦିନ। ତ ଭାଞ୍ଜି ଆଉ ଫେର୍ ପଲେଇ ଆସଲେନ ଏଇଟା ନୂଆଖାଇ ଲାଗି ଆଉ ଥରେ। ତ ଏଇଟା ଭିଡ଼ିଓଟା ଆଜ୍ ନ ଦଉଛେ ମୁଇଁ। ଏଡ଼ିଟ୍ କରବି କରବି କହିକିରି ବହୁତ ମାନେ ଟାଇମ୍ ହେଇଯାଏସି, ଆଉ ଯେତେବେଲେ ମତେ ଟାଇମ୍ ମିଲୁଛେ, ମୁଇଁ ସେତେବେଲେ ହିଁ ଏଡ଼ିଟ୍ କରୁଛେ ଏଇଟା। ତ ଏନ୍ତା ଚାଲିଛେ। ଏଇଟା ସେ ଆମର୍ କୁକୁର ଆସିଥିଲା ଭିତରକେ, ଯେନ୍ ଥିସି ନ ଭିତରେ ଗାଡ଼ି ତଲେ ଶୁଇଥିସି ସବୁବେଲେ, ତ ହେଟା ଭିଡ଼ିଓ ସୁଟ୍ କରିଦେଇଛେ ନନି ବି। ତାରପରେ ଏଇଟା ସେ କାଁ କାଣା ଦେଇ ଦୁଆ କରି ସେ ବନଉଛେ ନ ତାର୍ ହିସାବରେ। ତ ଭଞ୍ଜା ବି ଆଜ୍ ଖାନା ପିନା କରମୁ ଆଉ ଭାଗି ଦେମୁ କହିକିରି କହେଲେ, ତାପରେ ବି ପଲାବେ ଆଜକା। ଇ ଯେନ୍ ଦିନ ଭିଡ଼ିଓ ସୁଟ୍ କରା ହେଇଥିଲା ସେ ଦିନ କହୁଛେ, ଆଉ ଏଇଟା ତ ବହୁତ ଦିନ ହେଇଗଲାନ। ତ ଏଇଟା ସବୁ ଏନ୍ତା ସବୁ ଚାଲିଛେ। ତ ଆପଣମାନେ କେନ୍ତା ଲାଗଲା ଭିଡ଼ିଓ ଯେ କମେଣ୍ଟ କରିକିରି ବତାବେ। ଏବେ ଏଖେନ୍ ନୂଆଖାଇରେ ଟିକେ ବହୁତ ଭଲ୍ ଲାଗ୍ବା, ଫେର୍ ସମସ୍ତେ ଆସବେ ହେଲେ। ଆଉ ଦେଖମା, ଯାହା ବି ହେବା, ଯେନ୍ଟା ହେବା, ମୁଇଁ ଆପଣମାନକେ ସେୟାର କରବି। ଆପଣମାନେ ତ ଭିଡ଼ିଓ ସବୁ ମୂଲ୍ନୁ ଶେଷ୍ ଯାଏ ଯେନ୍ ଯେନ୍ ମାନେ ଦେଖୁଛନ୍, ଆପଣମାନଙ୍କୁ ବହୁତ ପୁରା ମୋର୍ ଦିଲ୍ ସେ thank you. ଆଉ ବେଶୀ କାଣା କହିବି କହୁଁ ତ, ଆପଣମାନେ ଟିକେ ସପୋର୍ଟ କରୁନ୍, ସପୋର୍ଟ କଲେ ମତେ ବହୁତ ଭଲ୍ ଲାଗ୍ବା, ଟିକେ ଆହୁରି ଭିଡ଼ିଓ ସବୁ ଦେବାର୍ ଲାଗି ଇଣ୍ଟରେଷ୍ଟ ଲାଗ୍ବା। ଆଉ ଆଗେ ସପୋର୍ଟ କରୁଥିଲେ ବି ସମସ୍ତେ। ତ ଏଇଟା ଦେଖୁନ୍, ନନି ଛୁଆ ଫେର୍ ବାହାରି ଗଲେ ଏଇଟା ବୁଲବାର୍ ଲାଗି। ତାଙ୍କର୍ 4 ବଜେ ଟିକେ ବୁଲି ବୁଲା କରି ଆସନ୍, ଫ୍ରେଶ୍ ଲାଗ୍ସି କହେସନ୍। ତ ଇନେ ଦେଖୁନ୍, ଆମର ଯେନ୍ ସାଇଡ଼୍ରେ ରାସ୍ତା ବନୁଛେ, ସେଟା ଦେଖୁନ୍ ବହୁତ କଚା ରାସ୍ତା ଅଛି ସାଇଡ଼୍ରେ। ତ ସେନେ ଗାଡ଼ି ମାନେ ସବୁ ଫସି ଯାଇଥିଲା, ଏଟା ବଡ଼ ବଡ଼ ଡମ୍ଫର ମାନେ। ତ ସେଟା ଭିଡ଼ିଓ ସୁଟ୍ କରି ଆନିଥିଲେ, ଯେଟା ଚଲାବୁଲା ତାଙ୍କର ଚାଲିଛେନ, ତାର୍ ସାଙ୍ଗ ସାଙ୍ଗେ ଏଇଟା ଯାଇଛନ୍। ଆଉ ଏଇଟା ଟିଉସନ୍ ମାନେ ବି ପଢ଼ାସନ୍ ସେମାନଙ୍କର ସାଙ୍ଗେ, ସେନୁ ଭାଞ୍ଜି ବି ଏଇଟା ବାହାରିଛନ୍। ତ ଏଇଟା ସାଙ୍ଗେ ଥିଲେ କିନି ଭାଞ୍ଜି ବି, ଚାଲ ମୁଇଁ ବି ଦେଖି ଆଇବି କହିଲେ ଏଇଟା ସାଙ୍ଗେ ଯାଇଛନ୍। ତାରପରେ ଦେଖୁନ୍, ଏଇଟା ଆସିକିରି ପନିର ବନା ହେଇଛେ, ପନିରର ସବଜି ଏଇଟା। ତ ଏଇଟା ଭାଞ୍ଜି ବନେଇଥିଲେ ଆଜକା, ଫେର୍ ପନିର ଟିକେ ବନେଇ ଦଉଁ କହିକି କହିଲେ। ଯେ ଯେ ସାଦା ଖାଏସନ୍ ତାଙ୍କର୍ ଲାଗି ପନିର, ଦାଏଲ ଆଉ ଖଟା, ଆଲୁ ଭଜା, ଇ ସବୁ ଜିନିଷ୍ ମାନେ, ତରକାରୀ ବି ଅଛେ। ତ ନନଭେଜ୍ ଖାଇବାର୍ ଲୋକର୍ ବହୁତ ଫାଇଦା ଏ, ଯେ ଯେନ୍ଟା ଖାଉଛେ କହିଲେ। ଆଉ ଏଇଟା ମାନେ ସାଦା ପାର୍ଟି ଏଇଟା ଅଛନ୍ କେତେ ଜଣ, ତ ସେମାନେ ଏଇଟା ଖାଇବେ। ତ ଏଇଟା ଦେଖୁନ୍, ରେଡ଼ି ହେଇଗଲା ଆଜିର୍ ଏଇଟା ଲଞ୍ଚ। ତ ଏଇଟା ଥିଲା ମାନେ ଯେନ୍ଟା କି ଆମର୍ ସମସ୍ତଙ୍କର୍ ଖାନା ପିନାର। ତ ମୁଇଁ କିଛି ଆଉ ଭିଡ଼ିଓ ସୁଟ୍ କରି ନି ପାରିନ ଖାଇବାର୍ର, ବିଜି ରହିଗଲି ଖାଇବାର୍ ଦେବାର୍ କାଞ୍ଜେ ଇଦି ସେଦି। ଦେଖୁନ୍, ଭଞ୍ଜା ବି ବସିଗଲେ, ସମସ୍ତେ ବସିଯିବେ ବେଲେ ଏକା ସାଙ୍ଗେ ବାଢ଼ିକିରି ଦିଅ କହିଲେ ଭିଡ଼ିଓ କିଏ ସୁଟ୍ ଦଉଛେ କହୁନ୍ ତ ନ? ଭିଡ଼ିଓକେ ଆଉ ମନେ ବି ନି ପକାବାର୍ ଲେଖିଏ। ତ ସେଟା, ତ ଏଇଟା ଫିର୍ ଛୁଆମାନେ ଦେଖୁନ୍, ଇଟା ତାଙ୍କର୍ ବାହାରୁଛନ୍ ମନ୍କେ ମନ୍ ଖେଲା ବୁଲା କରବାର୍ ଲାଗି। ଫିର୍ ଆର ଦିନ ଇଟା ଯାଇଥିଲେ ସେ ଭିଡ଼ିଓଟା ମୁଇଁ ଆପଣମାନକେ ସେୟାର କରିଦଉଛେଁ ଫିର୍। ଭିଡ଼ିଓଟା ବହୁତ ଛୋଟ୍ ହେଇଗଲା ନା, ସେଥିର୍ଲାଗି। ତ ଆଜିର୍ ଭିଡ଼ିଓ କେନ୍ତା ଲାଗଲା ଆପଣମାନକେ ଯେ କମେଣ୍ଟ କରିକି ଜରୁର ବତାବେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ। ନେକ୍ସଟ ବ୍ଲଗ୍ରେ ଦେଖା ହେମା। ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।